ଘଟଣା ଇଟା ଥିଲା ଯେ କାଏଲ୍ ସନ୍ଧ୍ୟା ବେଲା ମୋର୍ ଦାଦାର୍ ଦେହ ଖରାପ୍ ହେଇଗଲା। ବେଲେ ଆମେ ଆମ୍ବୁଲାନ୍ସ ଫୋନ୍ କଲୁ, ଆମ୍ବୁଲାନ୍ସ ଆଏଲା, ଆମ୍ବୁଲାନ୍ସ ନେଇକରି ଗଲୁ। ସେନେ ଆମ୍ବୁଲାନ୍ସ ଡକ୍ଟର ସେନେ ଡେଥ୍ ଡିକ୍ଲେୟାର କଲେ ତାଙ୍କେ। ତାଙ୍କର୍ ଝାଡ଼ା ବାନ୍ତି ହଉଥିଲା ଟିକେ, ଦେହ ଖରାପ୍ ଥିଲା ଖୁବ୍ ସିରିୟସ୍ ସେନେ। ତାର୍ ପରେ ଡେଥ୍ ହେଲା ପରେ ଡକ୍ଟର ଡେଥ୍ ଡିକ୍ଲେୟାର କଲେ। ତାର୍ ପରେ ଆମେ କହେଲୁ ଯେ ଗାଡ଼ି ଗୁଟେ ଆମକେ ସୁବିଧା କରିଦିଅ, ନେମୁ କହିକିରି। ସେଟା ତ ଗଭର୍ନମେଣ୍ଟ ବହୁତ ସୁବିଧା ଦେଇଛେ। ତାର୍ ପରେ ବାକି ଇନେ ଯେନ୍ ସିଷ୍ଟମଟା ଅଛେ, ସେଟା ଖରାପ୍ ଏ। ସରକାର ସୁବିଧା ଦଉଛେ ଆମକେ ସବୁ, କିନ୍ତୁ ଡେଡ୍ ବଡି ଗୁଟେ ଘରକେ ଆନବାର୍ ଲାଗି ଆମକେ ଯେନ୍ କାଲ୍ ଅସୁବିଧା ଭୋଗି ଲାଗଲା, ସେଟା ଭଗବାନ କରୁ କେହି ନି ଭୋଗୁ ଫ୍ୟୁଚର୍ ଥି। ଡାକ୍ତର ମାନକେ କହିଥିବେ? ଡାକ୍ତର ମାନକେ କହେଲୁ, କେହି କିଛି ନି କହେଲେ। ଆମେ କିଛି ନି ଜାନୁ, ତୁମେ ଯେନ୍ତା ନଉଛ ନିଅ, ଆମେ ବିନା ସ୍ଲିପ୍ ଥି ଗାଡ଼ି ଦେଇ ନି ପାରୁ କହେଲେ ସେଟା। ଟୋଲ୍ ଫ୍ରି ନମ୍ବରରେ ବି ଜଣାଇଲେ? ଟୋଲ୍ ଫ୍ରି ନମ୍ବର ବି ଜଣାଲୁ, ଟୋଲ୍ ଫ୍ରି ନମ୍ବର ଫୋନ୍ କଲୁ, ହୋଲ୍ଡ କରିକି ରଖିଦେଲେ, କିଛି ନି କହେଲେ। ଆଉ ଲାଷ୍ଟ ଟାଇମ୍ରେ ଫିର୍ ଆଉ ଥରେ ଫୋନ୍ କଲୁ, ଟୋଲ୍ ଫ୍ରି ନମ୍ବରକେ କହେଲୁ, ମାନେ ବିନା ଟିକେଟ୍ ଥି ଗାଡ଼ି ନି ମିଲେ କାଁ କହେଲୁ, ବୋଇଲେ ନି ମିଲେ ବିନା ଟିକେଟ୍ ଥି ଗାଡ଼ି କହେଲେ। ବହୁତ ହଇରାଣ, ବହୁତ ଅସୁବିଧା କଲେ କାଲ୍। ଲାଷ୍ଟ ନିଜେ ହାତେ ମୁଇଁ ନିଜେ ଉଠେଇକରି ପ୍ରାଇଭେଟ୍ ଗାଡ଼ି କରିକି ନିଜେ ଡେଡ୍ ବଡିକେ ଘରକେ ଆଣିଛୁ। ମେଡିକାଲର କେହି ଆସିଥିଲେ, CDMO, ADMO, ହେନ୍ତା କେହି? କେହି କିଛି, କେହି ନି ଆସି, ନା କଲ୍ ରିସିଭ୍ କଲେ, ନା କେହି କି ସାମ୍ନାକେ କେହି ନି ଆସି, କି ଅସୁବିଧାକେ ଦେଖବାର୍ ଲାଗି ବି କେହି ନି ଆସି, କି ତାଙ୍କର୍ ପ୍ରଶାସନ ଯେନ୍ ଅଛେ ହସ୍ପିଟାଲର, ସେ ମ୍ୟାନେଜମେଣ୍ଟ ବି କେହି ନି ଆସି।